ଜୟ ମା ସମଲେଇ, ମୁଇଁ ଯାଜ୍ଞସେନୀ, ମୋର୍ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଜିର ଦେଖ, ଏଇଟା ମୁଇଁ ଭଲସେ ବ୍ଲଗ୍ ବି ବନେଇ ନାଇଁ ପାରବାର୍ ନ, କାଁ କରିକି ଇଆଡ଼େ ରହିଯାଇଛେଁ। ତାପରେ ମୋର୍ ମା ରାନ୍ଧସି, ମୁଇଁ ବି ରାନ୍ଧି ନେସି କେତେବେଲେ କେନ୍ତା। ଦୁଇ ଲୋକ କାମ୍ ଧାମ୍ କରି କରି ଟାଇମ୍ ପଲେଇ ଯାଉଛେ। ତାପରେ ଭଲସେ ଛୁଆମାନେ ରଡ଼ା ରୁଡ଼ି ହେନ୍ତା ସବୁଆଡ଼ୁ, ତାପରେ ମୋର୍ ବାପା ବି ଭଲ୍ ନାଇଁ ଲାଗ୍ବାର୍। ତାପରେ ସବୁ ମୋର୍ ମା କରୁଛେ। ଦେଖ, ସେ ଝାଡ଼ା ପୁରାଣ୍ଡୁଛେ, ସେ ଗୁଧା ପୁଧା ସବୁ କରୁଛେ, ମୁଇଁ ବି ଧରି ଧୁରା ଲାଗ୍ସି ବେଲେ ଟାଇମ୍ ନାଇଁ ହେବାର୍ ବନାବାର୍ ଲାଗି, ବେଲେ ବନେଇ ବି ନାଇଁ ପାରବାର୍ ଭଲସେ। ଆଉ ଆପଣମାନେ କେନ୍ତା ଅଛନ୍? ସବୁ ଭଲସେ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଦେଖୁନ୍ ତ, ଭଲସେ ବି ବ୍ଲଗ୍ ବି ନାଇଁ ଇଟା ହେବାର୍, ଜହ ନାଇଁ ଯିବାର୍। ଆଉ ଭିଉ ମାନେ ଟିକେ ଆପଣମାନେ ଯଦି ଇଟା କରବେ ବେଲେ କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ, ज्यादा से ज्यादा ସେୟାର କରବେ। ଇଟା ସେ ଶାଗ୍ କିନ୍ ମୋର୍ ମା ବେଲା କାଟିନି ବେଲା, ଯେ ଶାଗ୍ ଟିକେ କାଟି ନେସି ବେଲେ ଶାଗ୍ କାଟି ନେଲି, ସେ ଗଧ ଶାଗ୍, ଗଧ ପୁନ୍ନି ଶାଗ୍ ଇଟା କାଟି ନଉଛେଁ। ଆଉ ଶାଗ୍ ଇଟା ରାନ୍ଧମୁ। ଗଧ ପୁନ୍ନି ଶାଗ୍ ଇଟା ସେ ମୋର୍ ବହୁର ମା ଆଇଥିଲେ ବେଲେ କିନି ଆନିଥିଲେ ବେଲେ ଦେଇଥିଲେ ବେଲେ କିନି ହେଟା କାଟି ନେସି ବେଲେ ଆଉ ମାଖନ୍ ଆଉ ଶାଗ୍ କେ ଇଟା ସିଝେଇ ନେମୁ, ମୁଗଫଲି ବେସାର୍ ବାଟି କରି କିନି ମୁଗଫଲି ବେସାର୍ ଦେଇନେମୁ। ଆଉ ମୋର୍ ବି ଆସ୍ବାର୍ ହେଇଗଲାନ ଏଛେକା, ସେ 6-7 ଦିନ୍ ହେଇଗଲାନ ଆସ୍ବାର୍। ଆଉ ଦେଖ, ମଙ୍ଗଳବାର୍ ଇ ସଂକ୍ରାନ୍ତି ହେଦିନ କରିଥିଲି, ଆଉ ଭଲସେ ବ୍ଲଗ୍ ମାନେ ବନେଇ ନାଇଁ ପାରବାର୍ ବେଲେ ନ, କେଲ୍ ପୋଷ୍ଟ କରମି ବେଲି କରି ନି ପାରଲି ନ। ଏଇଟା ଶାଗ୍ କେ ଦେଖ କାଟି ନେସି ବେଲି, ତାପରେ ସେ ମାଛ୍ ଆନିଥିଲା ବେଲେ କିନି ଘିନଲି। ମୋର୍ ମା ବେଲା ଛୁଆ ସେ ନା ମାଛ୍, ତେଲପିଆ ମାଛ୍ ତୁଇ ଖାଇବୁ ବେଲେ ଘିନବୁ ବେଲେ, ଆମର୍ ଛୁଆମାନେ ଖାଏସନ୍ ବେଲେ ହେଟା ତେଲପିଆ ମାଛ୍ ଘିନିଥିଲୁ ଅଧା କେଜି। ଆଉ ସେ ମାଛ୍, ସେ ଛୋଟ୍ ଛୋଟ୍ ମାଛ୍ କିନି କୁଟିଟା ଘିନିଥିଲୁ, ହେଟା 10 ଟଙ୍କା। 10 ଟଙ୍କା ଘିନିଥିଲୁ ଯେ ମୁଇଁ ହେଟା ମାଛ୍ ବାଛି ନେସି ବେଲି, ବାଛି ନେସି ବେଲି, ବାଛି ନେଲି ଗୁଟେ ଗୁଟେ କରି। ନାଇଁ ପୁଟିଲେ ପିତା ଲାଗ୍ସି କିନି, ବେଲେ ହେଟା ଗୁଟେ ଗୁଟେ କରି ପୁଟି ନେସି ବୁଆ ବେଲି, ଆଉ ପୁଟି ନେସି ବେଲି, ନାଇଁ ହେଲେ ପୁରା ପିତା କରବା ଯେ ଖେଇ ନାଇଁ ହୁଏ। ଆଉ ତାପରେ ହେ ବଡ଼୍ ମାଛ୍ କେ ଇଟା ଅଲଗେଇ ନେମି, ଆଉ ସବୁକେ ସଫା ସୁଫି କରି ଧୁଇ ଧୁଆ ନେମି। ତାପରେ ହେଟାକେ କିନି ଭଲସେ ବାଛି ବୁଛା ନେଇ କରି କିନି ଭାଜ୍ମୁ ମସଲା ଦେଇକରି। ହେତୁ ପିଠଉ ଚଉଲ୍ ଟିକେ ପିଠଉ, ତାପରେ ମିର୍ଚା, ପିଆଜ୍, ଟମାଟର୍ ଆଉ ଜିରା, ସୁର୍ଷୋ, ଲେସୁନ୍ ସବୁ ଦେଇକରି ଗ୍ରାଇଣ୍ଡିଙ୍ଗ୍ କରି କରି କିନି, ହଲ୍ଦି, ମିଟ୍ ମସଲା ଆଉ କଲର୍ ଗୁଣ୍ଡ ଟିକେ, ନୁନ୍ ଟିକେ ସବୁ ଦେଇ ନେଇକରି ଭାଜ୍ଲେ କିନି ଭଲ୍ ଲାଗ୍ସି। ମସ୍ ମସା ତେଲ୍ ଭାଜିଲେ ଆମର୍ ବାବୁକେ ଝୁରି ଭଜା ଟିକେ ହେଇଯାଇଛେ ବେଲେ କିନି ଆଉ କିଛି ନାଇଁ ଲାଗେ, କେତେ ବଢ଼ିଆ କରି ଖାଇନେସି। ତାପରେ ଦେଖ, ଏଟା ଝୁରି ଭଜା ଷ୍ଟାର୍ଟ ହେଇଯିବା। ଝୁରି ଭଜା ତାପରେ ଇହାଦେ ଷ୍ଟାର୍ଟ ହେଇଯିବା ବେଲେ କିନି ଝୁରି ଭାଜି ନେମି। ଝୁରିକେ ସବୁ ଦେଇ ଦୁଆ କରି ତେଲ୍ ମସଲା ଭଲସେ ଦେଇକରି ଭାଜି ନେମି। ଭାଜି ଭୁଜା ସାର୍ମି ବେଲକେ ତାପରେ ଏଟା ବାଛୁଛେଁ। ସେ ବାଛୁଥିମି କି ଠିକ୍ ସେ ଛୁଆମାନେ ଆଇବେ, ଆମର୍ ସେ ନିନି ବାବୁ ଦୁଇ ଜଣ ଆସ୍ବେ ଇହାଦେ। ନିନି ବାବୁ ଆସ୍ବେ ଆଉ ଇହାଦେ ସେ ହଜ୍ ହଜ୍ ହେବେ, ଆମେ ଫେର୍ କରି ଲାଗମୁ ବଲବେ। ଦେଖ, ଆଉ କରି ଲାଗବେ। ଇଟା ସବୁ କିନି ଗୁଟେ ଗୁଟେ କରି ଯଦି ନା ବାଛିଲେ କିନି ପିତା କରବା, ପିତା କରବା ବେଲେ ଏଟା ସବୁ ଗୁଟେ ଗୁଟେ କରି, ସବୁ ଗୁଟେ ଗୁଟେ କରି ସବୁ ସଫା କରଛେଁ, ଭଲସେ ପୁଟି ନେସି ବୁଆ ବେଲି। ହେଁ, ମତେ ଭଲ୍ ଲାଗ୍ସି ମାଛ୍ ବାଛବାର୍ ଲାଗି ବଲ ତ, କହ ତ। ବେଲେ ମୁଇଁ ହେଥିର୍ ଲାଗି ସଫା କରି ମାଛ୍ ବାଛ୍ସି, ସବୁ ମାଛ୍ ଗୁଟେ ଗୁଟେ କରି ନା ବାଛିଲେ ଭଲ୍ ନାଇଁ ହୁଏ। ଆଉ ଆମର୍ ହେନୁ ଯେ ମାଛ୍ 10 ଟଙ୍କା ଦେବେ, 10 ଟଙ୍କା ନାଇଁ ଦେବେ, 10 ଟଙ୍କା ଦେଖ ଗିନେ ଦେଇଛି, ହେଁ। ଏତ୍କି ତ ଭାଜି ନେବା। ଇଟା କିନି ମୋର୍ ମା କିନି କେନ୍ତା କରସି କହେମି, ସୁର୍ଷୋକେ ବାଟି ନେବା, ମିର୍ଚା, ଲେସୁନ୍ ଆଉ ସୁର୍ଷୋ, ମିର୍ଚା, ଲେସୁନ୍, ସୁର୍ଷୋକେ ବାଟି ନେବା। ଆରୁ ତାପରେ କିନି ଦେଇନେସି, ଇଟା ପହେଲା କଢ଼େଇ ବସେଇ ନେବା, ତେଲ୍ ଦେଇନେବା, ତାପରେ ଝୁରିକେ ଦେଇନେବା। ଝୁରି ନେଲେ ହେଟା ନ ପଡ଼୍ ପାଡ଼୍ ପଡ଼୍ ପାଡ଼୍ କରବା କି ତାର୍ ଉପରେ ହଲ୍ଦି, ମିର୍ଚା ଗୁଣ୍ଡ ଟିକେ ଦେଇନେବା, ନୁନ୍ ଟିକେ ଦେଇକରି ତାର୍ ଉପରେ ସେ ମସଲାକେ ଦେଇନେବା, ଟମାଟର୍ ଗୁଟେ କାଟିକରି ଦେଇନେସି। ଆର୍ ଫେର୍ କିନି କରଡି ବି ଟିକେ ତାର୍ ସାଙ୍ଗେ ଦେଇନେସି। ଆର୍ ଘିଏ କଲେ ଯାକି ଉଲ୍ଟାସି। ଷ୍ଟାର୍ଟ ହେଇଗଲା। ଦେଖ, ଇମାନେ ଆସ୍ଲେ ଇଟା, ଛୁଆମାନେ। ଦେଖ, ଇଟା ମାଛ୍ ବଛା ହଉଛେ, ଆସିଛନ୍ ବାବୁ ନିନି ଦୁଇଟା। ଦେଖ, ଜାଁଲାନ୍ ସେ ଆମର୍ ବାବୁ ବି ଆଉ ନିନି ବି। ଇଟା ଅଂଶର ଗୁର୍ ଛେକି ନେଇଛେ। ଅଂଶ ତ ବସିବା, ସେ ମାଛ୍ ବାଛଲେ କି ମାଂସ ହେଲେ କିନି ସେ ଅଂଶ ଅଂଶୁ ଯେନ୍ତା ନାଇଁ ଜାନ୍ କିନି, ଇ ବାବୁ ନିନି ବି ହେନ୍ତା କିନି ନାଇଁ ଜାନ୍। ବେଲେ ଇଟା ଯେତେବେଲେ ମୁଇଁ ବାଛୁଛେଁ କିନି, ଇଟା ନିନି ଏଇଠି ବସିଛେ, ଆର୍ ସେ ବାବୁ ବି ବସିଛେ। "କାଁ କରଛ ନାନା?" ବୋଲଛି ଇଟା। ବେଲେ ମାଛ୍ ବାଛୁଛେଁ, ବେଲେ "ଖାମି ମୁଇଁ, ଖାମି" ବୋଲସି। ଆରୁ ରୁଡ଼ି ଦେଖ ଷ୍ଟାର୍ଟ ହେବା। ହ୍ୟାଲୋ, ହାଏ ଗାଏସ୍, ଦେଖ ଇଟା ତାକର୍ ନଟଙ୍କି ଷ୍ଟାର୍ଟ ହେଇଗଲା। ଦେଖ ଆମର ଦୁଇ ଛୁଆ ପୁନିତ ଓ ପୁନମ କେତେ ନାଟ କରସନ୍। ଇଟା ମା ଦୁହି ଲୋକ ଦେଖ, ଇଟା ବସିଛନ୍ ଆଉ ମା ମୁଇଁ ବାଛୁଛେଁ। ଇଟା ଦେଖ ମାଛ ଜିଜି ବୋଲଛେ, ନିନି ବି ଅଛେ। ଇଟା କାଁ କର୍ମା ନାନା ବୋଲଛେ, ମାଛ ଏ ବୋଲଛେ, ଆମେ ଖାମୁ ବୋଲଛେ। ଇଟା ଦେଖ ମୋରଟା, ଆମରଟା। ବେଲେ ତାପରେ କିନି ଇଟା ମୁଇଁ ବାଛି ନେସି, ହଁ ଖାଇବ ବୋଇଲି ବେଲେ କିନି ଆମେ ଖାମୁ, ଆମେ ଖାମୁ ବୋଲୁଛେ। ଆଉ ସେ ବାବୁ ବି କହୁଛେ ଜିଜି ଏ ଚାବି ବୋଲସି। ଆମ ବାବୁ ହେନ୍ତା ବୋଲସି, ସବୁ ଜିନିଷ୍ କହେବା, ଶିବା ବୋଲ ତ ରେ ବେଲେ ଭିବା ବୋଲସି। ତାର କଥା ଶୁନବ କେତେ ବଢ଼ିଆ ଲାଗ୍ସି, କେତେ କ୍ୟୁଟ୍ କଥା କହେସି। ଜଲ୍ଦି ଜଲ୍ଦି ଛୁଆମାନକୁ ଦେଖ, ସମକୁ ଦେଖ, ଜଲ୍ଦି ଜଲ୍ଦି ଲାଇକ୍ କର, ସବସ୍କ୍ରାଇବ୍ କର। ଏ ବୁଆ ଆନିକରି ହେଁ। ବାବୁ, ଏନ୍ତା କର, ଲାଇକ୍ କରବ, ସବସ୍କ୍ରାଇବ୍ କରବ। ବର୍ଷା ହଉଛେ ଦେଖ, ବର୍ଷାରେ ନେନି ଉଢ଼ିଛେ ଛତା, ତାର୍ ବାପା ଆନିଛେ ନୂଆ ଛତା ଦୁଇଟା, ଦୁହି ଲୁକର୍ ଲାଗି ଜାଣା ଆନଲେ ତ ଆନବା, ଖୁରି ଦୁଇଟା ଆନିଛେ ପଖାଲ୍ ଖାଇବାର୍ ଲାଗି। ଏଟା ଛତା ଉଢ଼ିଛେ ଯେ ଦେଖେଇ ଥିଲା ଦେଖ, ନାନା ନିଆ ଛତା, ନିଆ ଛତା ବୋଲଛେ, ସେ ଛତା ଛାଡ଼ବାର୍ ନି। ଆର୍ ଛତା ଧରିକି ଯାଇଛେ। ଇଟା ଦେଖ, ଅନସନ ସେ ଚଉଲ୍ ବରା ଖାଉଛନ୍। ଆର୍ ଦିନ ସ୍ପୋର୍ଟସରେ ଦୁଇ ଦିନଟା କି ଗୁଟେ ଦିନ କରିନେଇଛେଁ, ୱେଟ୍ କରି କରି ଦେଇନେଇଛେଁ। ତାପରେ ଦେଖ, ଏଟା ଚାଉଲ୍ ବରା ଖାଇବି ଅନସନ ସୁ, ଖାଇ ଖୁଆ ସାରବେ। ତାପରେ ତ ମୁଇଁ ଖାଇନେସି, ଗୁଟେ ନ ଚାଉଲ୍ ବରା ଖାଇମି, ଚଟନି ଟିକେ ଖାଇନେମି। ତାପରେ ଇମାନେ ଦୁଇ ଲୋକ ଏନ୍ତା କରସି, ଆମର୍ ବାବୁ ତ ଇଟା ସେଥି ଦଉଥିବା, ସେଥି ଦଉଥିବା, ସମାନ ସମାନ କରୁଥିବା ନନ୍ସ ଖାଲି, ସେ ତାର୍ କାମ୍ ହେନ୍ତା ଏ। ଆର୍ ଦୁଇ ଲୋକ ଚାଉଲ୍ ବରା ବୁରି ଖାଇନେବେ। ଇଟା ସନ୍ଧ୍ୟା ଟାଇମ୍ ଦେଖ, ମ୍ୟାଗି ଅନା ହେଇଛେ, ମ୍ୟାଗି ଖାଇନେବେ। ଚାଉମିନ୍, ସରି, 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 ଇଟା ଚାଉମିନ୍। ଦେଖ, ମୁଇଁ ମ୍ୟାଗି ବୋଲୁଛେଁ, ଚଲବା ନ ହେନ୍ତି ଗୁଟେ ତ ଏ। ଆଉ ତାପରେ ଇଟା ଦୁଇ ଜଣ ଖାଇବେ। 10-10 ଟଙ୍କା ଦେଖ, ଇଟା ମ୍ୟାଗି ଚାଉମିନ୍ ଦେଇଛେ ଆମର୍ ଇନୁ। ଦୁଇ ଜଣ ଖାଇବେ ଗୁଟେ ଗୁଟେ ଦନା, ତାପରେ ସରିଯିବା ବେଲେ ଫେର୍ ଦୁଇ ଲୋକ ଅଧା ଅଧା ଭାଗ କରି କରି ଖାଇନେସନ୍। ଖାଇ ଖୁଆ କରି ଆଜିର ଭିଡ଼ିଓ ତ ଏତେ ଥିଲା। ଆଉ ନେକ୍ସଟ ଫେର୍ ଦେଖ, ଇଟା ରାତି ଭାତ ଖାଇବେ ଯେତେବେଲେ ଦେଖ, ଚିକେନ୍ କରା ହେଇଥିଲା ଯେ ଖାଉଛନ୍। ତାର୍ ବୁସ୍କୁ ମାମୁକେ ଡାକମା ଡାକମା ବୋଲି 3 ଦିନ ହେଲାନ କହୁଥିଲା, ଡାକିଛେ। ଆର୍ ଏଇଟା ଖାଉଛନ୍।